ସବକେ ଜୁହାର, ଜୟ ମା ସମଲେଇ। ୱେଲକମ୍ ମୋର ଆଉ ଗୁଟେ ନୂଆ ମିନି ବ୍ଲଗ୍‌ରେ। ଆଶା କରୁଛେଁ ଆପଣମାନେ ସମସ୍ତେ ଭଲରେ ଥିବେ, ଆମେ ବି ଭଲ୍ ଅଛୁଁ। ଆଉ ଏଇଟା ଆଜକା ହଉଥିଲା ମୋର୍ ଦାଦାର ବିହାଘର। ଆମେ ଆସିଛୁଁ ଆମର୍ ଗାଁକେ ରାମପୁର। ଆଉ ଦେଖୁନ୍, ଏଇଟା ମୁଇଁ ତ ସକାଲେ ଆସିନି, ସନ୍ଧ୍ୟାରେ ଆସିଲି ବେଲେ ଠିକ୍ ବରାତି ବାହାରୁଥିଲେ। ଏଇଟା ଟିକେ ମୁଇଁ ଭିଡ଼ିଓ କରିଦେଇଛେ। ଆଉ ଦେଖୁନ୍, ଏଇଟା ଗାଲ୍ ଶୁଖି ଶୁଖା କରି ଏଇଟା ବାହାରଲି। ଆଉ ଯେନ୍ ଗରମ ଖରା ମାସେ ଲାଗୁଛେ ଯେ ନାଇଁ କହନ। ଆଉ ଏଇଟା ତାର୍ ପରେ ଫେର୍ ଆର ଦିନ ମୁଇଁ ସକାଲେ ଏଇଟା ବାହାରି ଗଲୁ ଆମେ ନାସ୍ତା ଖାଇ। ଏଇଟା ଯାଉଛୁ ନାସ୍ତା ଖାଇ, ତାଙ୍କର୍ ଘର୍ ଆମର୍ ଘର୍ ଟିକେ ଦୂରେ ଦୂରେ ଅଛି। ହେଲେ ଦେଖୁନ୍, ଯେନ୍ ଖରାତେ ତ କାଣା ପିନ୍ଧିକରି ବାହାରବ ରେ ବୁଆ, ଯେନ୍ ଗରମ ଲାଗୁଛେ ଯେ ଆପଣମାନେ ଜାନି ପାରୁଥିବେ, ଖରା ମାସରେ ବିହାଘର୍ ବହୁତ କଡ଼ା ଏ। ଆଉ ଏଇଟା ପହଞ୍ଚି ଗଲୁ ଫାଇନାଲି ତାଙ୍କର୍ ଘରକେ। ତାରପରେ ଏଇଟା ଦେଖୁନ୍, ଆମେ ନାସ୍ତା ଖାଇ ବସିଗଲୁ। ନାସ୍ତାରେ ବନିଥିଲା ଜିଲବି, ଚନା ଝୋଲ୍ ଆଉ ବରା, ବିରି ବରା। ତାରପରେ ଫେର୍ ଆସ୍ଲୁ, ଏଇଟା ଭୁଜି ଖାଇ ଡାକିଲେ ବେଲେ ଫେର୍ ଭୁଜି ଖାଇ ଯାଇଥିଲୁ। ଆଉ ଭୁଜି କାଣା ଖାଇବ, ଯେନ୍ ଝାଲ୍ ନିଥରି ଯାଉଛି ଯେ। ଆଉ ଏନ୍ତା ଥିଲା ମୋର୍ ଭିଡ଼ିଓ। ଭଲ୍ ଲାଗଲେ ଲାଇକ୍, କମେଣ୍ଟ, ସେୟାର, ସବସ୍କ୍ରାଇବ୍ କରବାକେ ନାଇଁ ଭୁଲବେ। Thank you.